ଘରେ ଯଦି ଛୋଟ୍ ଛୁଆ ଅଛେ ତ ଭେରାଇଟି ଭେରାଇଟି ଆଇଟମ୍ ଡିମାଣ୍ଡ ହଉଥିସି, ଇଟା କର, ସେଟା କର। ତ ଆଜି ବାବୁ ଇଚ୍ଛା କଲା ପନିର୍ ବଟର୍ ମସଲା କରବାର୍ ଲାଗି। ତ ମୋର୍ ପାଖେ ପନିର୍ ଟିକେ ନଥିଲା, ତ ପନିର୍‌କେ ମୁଇଁ କଟିଂ କରିକି ତେଲରେ ଫ୍ରାଏ କରିଦଉଛେଁ। ଆଉ ଇଆଡ଼େ ନିକେ ଅଧା କପ୍ ଗୁରସ୍‌ରେ, ଥଣ୍ଡା ହଉ କି ଗରମ ହଉ, ଯେନ୍ ଗୁରସ୍ ହେଲେ ବି ଚଲବା, ସେଥିରେ ଯେନ୍ ପନିର୍ ବଟର୍ ମସଲା ମିକ୍ସ ଅଛେ, ଏଟାକେ ମିକ୍ସ କରିଦେଲି ବଢ଼ିଆ ସେ। ଏଇଟା ଦେଖୁନ୍, ପନିର୍ ବି ଛଣା ହେଇଗଲାନ। ଆଉ ଏଇ ତେଲରେ ଏକା ମୁଇଁ ଟମାଟୋ ପ୍ୟୁରି ଟିକେ ଦେଇଦେମି। ଇ ପନିର୍ ବଟର୍ ମସଲା ମିକ୍ସ ଥିଲେ ନା ବହୁତ ହି ଜଲ୍ଦି ଆଇଟମ୍ ଗୁଟେ ରେଡ଼ି ହେଇଯାଏସି। ଆଉ ସମସ୍ତେ ବି, ଛୁଆମାନେ କାଣା ବଡ଼ମାନେ କାଣା, ସମସ୍ତେ ବହୁତ ହି ପସନ୍ଦ କରସନ୍, ଯେହେତୁ ଏଇଟା ବହୁତ ହି ଟେଷ୍ଟି ହେସି। ନିଶ୍ଚୟ ବନାବେ ଆପଣମାନେ। ତ ଟମାଟୋ ଟିକେ ଭଲସେ କଷି ହେଇଗଲା ପରେ ଯେନ୍ ମିକ୍ସଚର୍ ରଖିଥିଲି ଗୁଲେଇକିନା, ମୁଇଁ ତାକେ ଦେଇଦେଲି। ଆଉ ସେଟା ଟିକେ କଷି ହେଇଗଲା ପରେ ଲୁନ୍ ଟିକେ ଆଉ ଚିନି ଟିକେ ଦେଇଦେଲି। ବାକି ସବୁ ଜିନିଷ୍ ସେନ ପଡ଼ିଥିସି, ବେଶୀ କିଛି ପକାବାକେ ନାଇଁ ପଡ଼େ। ଆଉ ଦେଖୁନ୍, ଟିକେ ଟିକେ ଏଇଟା ଅଏଲ୍ ରିଲିଜ୍ କଲାନ, ଆଉ ତେଲ୍ ବାହାରିଗଲେ ଜାନବେ ଯେ ମସଲାଟା ଠିକ୍ କଷି ହେଇଗଲାନ ବୋଲିକିନା। ତ ଯେନ୍ ଛାନିକିନା ରଖିଥିଲି ପନିର୍, ତାକେ ମୁଇଁ ଆଡ଼୍ କରିଦେମି। ଆଉ ବେଶୀ ଟାଇମ୍ ନାଇଁ ଲାଗେ, 2 ମିନିଟ୍ ନ ଫୁଟେଇ ଦେଇକିନା ତାକେ ଆମେ ରଖିଦେମା। ଦେଇ କଷଲା ଭିତରେ ଏକା ଫେର୍ ଦେଖୁନ୍, ଅଏଲ୍ ମାନେ ଛାଡ଼ି ବସଲାନ। ପନିର୍ ବଟର୍ ମସଲା ମିକ୍ସ ଯଦି ଅଛେ ଘରେ, ତ ଚିନ୍ତା କରବାକେ ନାଇଁ ପଡ଼େ କିଛି। ଆଶା କରୁଛେ ଭିଡ଼ିଓଟା ବହୁତ ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ ଭିଡ଼ିଓକୁ ଲାଇକ୍ କରୁନ୍, ସେୟାର କରୁନ୍ ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍। ଭେଟମା ନେକ୍ସଟ ଭିଡ଼ିଓରେ। ବାଏ।